ଶୀତ୍ ମାସେ ବେଲହୁ ବେଲର୍ ଟିଫିନ୍ ଆଲୁ ଚପ୍ ବନାମା ଆମେ, ବହୁତ୍ ଭଲ୍ ଲାଗ୍ସି। ଆରୁ ଧନିଆ ପତର୍ କେ ନେଇକିରି ଚଟନି ବନାମା। ଚାଲୁନ୍, ଭିଡିଓକେ ମୋର୍ ଲାଇକ୍ ଟେ କରୁନ୍, ସବସ୍କ୍ରାଇବ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରୁନ୍। ଆଲୁ ଚପ୍ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ଏନ୍ତା କରି ଚାଲୁନ୍ ବନାମା। କେନ୍ତା କରି କାଣା କାଣା ସାମାନ ବାହାର କରାମା ସବୁ। ପହେଲାରୁ ମୁଇଁ ବେସନ୍ 2 କପ୍, କପ୍ ଥି ନାପିଛେଁ ଇଟା, ଆର୍ 2 କପ୍ ନଉଛେଁ। ଇଟାକେ ସବୁ ଟିକେ ଆମେ ଛାନି ନେମା, ନାହେଲେ ସେଥି ସେ ଗୁଟା ଗୁଟା ରହିଯାଇଥିସି ବେଲେ ସେଟା ମିଶାଲେ ନାଇଁ ମିଶେ। ଇଥି ସବୁ ଛାନଛି ଥି ସବୁ ମୁଇଁ ଏନ୍ତା କରି ଚଲେଇ ନଉଛେଁ। ଦେଖୁନ୍, ସବୁ ଇଥି ଚଲେଇ ନେମି ବେଲେ ସବୁ ଯେନ୍ ଢିଣା ଢିଣା ହେଇଥିସି, ସେ ସବୁ ନାଇଁ ହୁଏ। ଏନ୍ତା କରି ସବୁ ଧୀରେ ଧୀରେ କରି ଆମେ ଚଲେଇ ନେମା। ଦେଖୁନ୍, ଯେନ୍ ଢିଣା ଢିଣାଟା ଟିକେ ରହିଗଲା। ଆର୍ ଇଥି ଆମେ ଯାଣା ଯାଣା ସାମାନ ଲାଗ୍ବା ସବୁ ଲଗାମା। ଚାଲୁନ୍, ପହେଲାରୁ ମୁଇଁ ନୁନ୍ ଦଉଛେଁ, ତାପରେ ମୁଇଁ ହେଥି ଦଉଛେଁ ସୁଢ଼ା ଟିକେ, ତାପରେ ହଲ୍ଦି ଟିକେ ଦଉଛେଁ, ତାପରେ ଦେମା ଆମେ ମିର୍ଚା ଗୁଣ୍ଡ ଦଉଛେଁ। ଇଟାକେ ଆମେ ପହେଲାରୁ ମିଶେଇ ନେମା। ମିଶେଇ ନେଇକରି କିନି ଧୀରେ ଧୀରେ କରି ପାଏନ୍ ଦେମା, ନାହେଲେ ପାନିଆ ହେଇଯିବା। ଆଲୁ ଚପ୍ଟା ଛାନଲାଟା କିନି ଟିକେ ମୁଟା କରି କଲେ ଭଲ୍ ହେସି। ବେଲେ ମୁଇଁ ଇଟା ପହେଲାରୁ କମ୍ ପାଏନ୍ ଦେଇଛେଁ। ଇଟାକେ ଏନ୍ତା କରି ସାନି ନେମା। ତାପରେ ପାଏନ୍ ଯେତ୍କି ଦରକାର୍ ଲାଗ୍ବା ସେତ୍କି ଟିକେ ଟିକେ କରି ନେତେଲ୍ ଯିମା। ଆରୁ ଇଟାକେ ଗୁଲି ନେମା। ଦେଖୁନ୍, ସବୁକେ ଇଟା ଗୁଲି ନେମି ଏନ୍ତା କରି। ଟିକେ ଜହ ବହଲିଆ ହେଇଯାଇଛେ, ଆର୍ ଟିକେ ପାଏନ୍ ଦେଇନେମା। ଆର୍ ଇଟାକେ ଆମେ ଗୁଲି ନେମା ଏନ୍ତା କରି ସବୁ। ଦେଖୁନ୍, ଏନ୍ତା କରି ସବୁକେ ମୁଇଁ ଗୁଲି ନଉଛେଁ। ଇଟାକେ ଆମେ ରଖିନେମା। ଚାଲୁନ୍, ଇଟା 10 ମିନିଟ୍ ବାଗିର୍ ରଖିନେମା ବେଲେ ଟିକେ ସଫ୍ଟ ହେବା। ଆର୍ ଚାଲୁନ୍, ବନ୍ଧାକୁବିକେ ସବୁ ପତଲା ପତଲା କରି ଇଥି ସବୁ କାଟିନେମି। ଏନ୍ତା ଛଞ୍ଚାଥି ସବୁ ଇଟା କାଟିନେମି। ପତଲା ପତଲା କରି କଲେ ଭଲ୍ ହେସି। ସବୁ ଏନ୍ତା କରି କରି ଛାଞ୍ଚି ନେମା। ଦେଖୁନ୍, ସବୁ ମୁଇଁ ଏନ୍ତା କରି ଛାଞ୍ଚି ନେଇଛେଁ। ଆର୍ ଗୁଟେ ଗିନାଟାକେ ସବୁକେ ଜୁଗରେଇ ନେମା। ସବୁ ଇଥି ରଖିକରି ତାର୍ ଉପରେ ଆମେ ନୁନ୍ ଟିକେ ବାଗି ଦେଇନେମା ବେଲେ କିନି ଇଥିର୍ ପାଏନ୍ ଅଂଶ ସବୁ ବାହାରି ଯିବା। ସବୁକେ ସାନି ନଉଛେଁ ଇଥି। ଦେଖୁନ୍, ସେଟା ତାର୍ ପରେ ଧନିଆ ପତର୍, ଅଦା, ଲେସୁନ୍, ଆରୁ ଇଟା ଆମୁଲ ଦୁଇ ତିନ୍ ଖଣ୍ଡ ଛୋଟ୍ ଛୋଟ୍ଟା ଦେଇ ନଉଛେଁ ଇଥି। ଯାଉଛେଁ ଗ୍ରାଇଣ୍ଡର୍ କରି ଆନ୍ମି। ଦେଖୁନ୍, ଏନ୍ତା କରି ସବୁକେ ବାଟି ଆନିଛେଁ ଗ୍ରାଇଣ୍ଡର୍ ମେସିନ୍ ଥି। ଆର୍ ଇଥି ନୁନ୍ ଯେତ୍କି ଲାଗ୍ବା ସେତ୍କି ଲଗେଇ ନଉଛେଁ। ଆଲୁ ଚପ୍ ଥି ଚଟନି ଏନ୍ତା କରି ବନାଲେ ଭଲ୍ ଲାଗ୍ସି। ଚାଲୁନ୍, ସେ ବନ୍ଧାକୁବିକେ ସବୁ ଚିପି ନେମା। ଦେଖୁନ୍, କେନ୍ତା ସବୁ ପାଏନ୍ ବାହାରି ଯାଉଛେ। ନୁନ୍ ଟିକେ ଦେଇନେଲା କିନି ସବୁ ପାଏନ୍ କିନି ବାହାରି ଯାଉଛେ। କେତେଟେ ପାଏନ୍ ଦେଖୁନ୍ ବାହାରି ଗଲାନ ଏଥି। ସବୁ ଇ ପାଏନ୍କେ ଫିକି ନେମି ଯାଉଛେ। ତାର୍ ପରେ ଆମେ ତେଲ୍ ଟିକେ ମୁଇଁ ଦେଇକରି କରେଇଥି ମଗଫଲିକେ ସବୁ ଇଟା ଟିକେ ଲାଲ୍ କରି ଭାଜି ନେମା। ଆଲୁ ଚପ୍ ଥି ଦେବାର୍ ଲାଗି ମଗଫଲିକେ ସବୁ ମୁଇଁ ଇଟା ଲାଲ୍ କରି ଭାଜି ନଉଛେଁ ଦେଖୁନ୍। ଏଇଟାକେ କାଢ଼ି ନେଇକରି ସବୁ ମଗଫଲିକେ ଇଟା କାଢ଼ି ନେମା। ସବୁ ଇଟା ମୁଇଁ ଅଲଗେଇ ନେଲିନ ଦେଖୁନ୍। ଇତାର୍ ଉପରେ ଆମେ ଦେମା ପିଆଜ୍। ପିଆଜକେ ସବୁ ଭାଜି ନେମା। ବେଶୀ ନାଇଁ ଭାଜୁଁ, ତାମାନେ କମ୍ ଭାଜମା, ଲାଲ୍ ଜର୍ ଜର୍ କରି ନାଇଁ ଭାଜୁଁ, ଟିକେ ଏତ୍କିରି ବତରିଆ ଭାଜମା। ଇତାର୍ ଉପରେ ଦେମା ଆମେ ବନ୍ଧାକୋବି। ବନ୍ଧାକୋବିକେ ବିଲ ଟିକେ ଭାଜି ନେମା। ଦେଖୁନ୍, ଏନ୍ତା କରି ସବୁକେ ମୁଇଁ ସନ୍ତଲି ନଉଛେଁ। ଧୀରେ ଧୀରେ କରି କମ୍ ଗ୍ୟାସ୍ ଚାଲିକରି ସବୁ ସନ୍ତଲି ନେମା। ତାପରେ ଦେମି ହଲ୍ଦି ଆର୍ ମିର୍ଚା ଗୁଣ୍ଡ ଟିକେ, ଆର୍ ଇଟା ଗରମ ମସଲା ଟିକେ ଦଉଛେଁ। ତାପରେ ନୁନ୍ ଦେଇଥିଲି ବନ୍ଧାକୋବିଥି, ଟିକେ ବି କମ୍ ଦଉଛେଁ। ଏନ୍ତା କରି ତାମାନେ ଇଟାକେ 2 ମିନିଟ୍ ତକ୍ ସନ୍ତଲି ନେଲେ ସବୁ ବନ୍ଧାକୋବି ତାମାନେ ସିଝିଯିବା। ତାର୍ପରେ ଆମେ ଇଥି ଦେମା ଆଲୁ, ମଟର୍ ଚନାକେ ଦେଇ ନଉଛେଁ। ତାପରେ ମଟର୍ ଚନାକେ ଟିକେ ବିଲ ଏନ୍ତା କରି ସନ୍ତଲି ନେମା। ବେଲେ ସବୁ ସିଝିଯିବା। ଏନ୍ତା କରି ଦେଖୁନ୍, ସବୁକେ ମୁଇଁ ସନ୍ତଲି ନେଲିନ। ତାପରେ ଯେନ୍ ଆଲୁ ମୁଇଁ ଯୁଡ଼େ ସିଝେଇଥିଲି ଆର୍ ସେଟାକେ ଚିଟକି ନେଇଥିଲି, ଇଥି ଆଲୁକେ ବିଲ ଦେଇନେମା। ଦେଖୁନ୍, ଇଟା ଏନ୍ତା କରିକିରି ସବୁକେ ସାନି ନେମା। ବେଲେ ଆଲୁ ଚପ୍ ବଢ଼ିଆ ହେବା। ତାପରେ ସେ ମଗଫଲି ଯେନ୍ ଭାଜିଥିଲି, ମଗଫଲିକେ ଭିଲ ଇଥି ଦେଇନେମା। ଆର୍ ଧନିଆ ପତର୍ ଇ ସବୁକେ ଦେଇ ନେଇକରି ଆମେ ସବୁ ଇଥି ସାନି ନେମା। ଆର୍ ଇଥିର୍ ମସଲା ତିଆର୍ କର୍ମା ଆଲୁ ଚପ୍ ଛାନବାର୍ ଲାଗି। ଦେଖୁନ୍, ଆଲୁ ଚପ୍ ଛାନବାର୍ ଲାଗି ହେଇଗଲା ସବୁ ରେଡି। ମୁଇଁ ପ୍ଲେଟ୍ଟାକେ ସବୁକେ ବାହାର୍ କରିନେଇଛେଁ। ଟିକେ ଥଣ୍ଡା ହେଲାନ, ଇଟାକେ ଆମେ ଗୋଲ୍ ଗୋଲ୍ ଅଣ୍ଡା ବାଗିର୍ ସବୁ ଏନ୍ତା ଗୋଲ୍ ଗୋଲ୍ କରି ସବୁକେ ରଖିନେମା। ଲେମ୍ବୁ ଯେନ୍ତା ଏଡ଼େ ଏଡ଼େ ହେଡ଼କି ହେଡ଼କି କରି କରି ସବୁକେ ଏନ୍ତା କରି କରି ରଖିନେମି। ଦେଖୁନ୍, ଏନ୍ତା କରିକରି ସବୁକେ ମୁଇଁ ବନେଇନେମି। ସବୁ ମୋର୍ ବନିଗଲାନ। ଚାଲୁନ୍ ଇଟାକେ ବନାମା। ଯେନ୍ ମୁଇଁ ବେସନ୍ ଯେନ୍ ସବୁ ରଖିଥିଲି, ଦେଖୁନ୍ କେନ୍ତା ସବୁ ହେଇଗଲାନ। ଇ ସବୁକେ ଚାଲୁନ୍ ପହେଲାରୁ କଢ଼େଇଥି ବସାମା ତେଲ୍ ଆରୁ ଛାନମା। ଦେଖୁନ୍, ଗୁଟେ ଗୁଟେ କରି ଏନ୍ତା କରି ମୁଇଁ ଲଗାତେଲ୍ ଯାଉଛେଁ ଆଲୁ ଚପ୍। ବେଲ୍ହୋ ବେଲର୍ ଖାନା ଘାଏକେ ରେଡି ହେଇଗଲା। ଦେଖୁନ୍ ସବୁ କେନ୍ତା ବଢ଼ିଆ ଦିଶୁଛେ, କେତେ ସୁନ୍ଦର୍ ଦିଶୁଛେ। ଇ ସବୁକେ ମୁଇଁ ଅଲଗେଇ ନେମି। ଏନ୍ତିକି ବନାବେ ଆର୍ ଖାଇ ଦେଖବେ କେନ୍ତା ବଢ଼ିଆ ଲାଗ୍ସି।